दुनिया में भारत माँ की पहचान के लिए इस बार भी बटन दबेगा कमल निशान, इस बार भी बटन दबेगा कमल निशान के लिए। मोदी और योगी हो, मोदी और योगी जी के सम्मान के लिए इस बार भी बटन दबेगा कमल निशान के लिए। इस बार भी बटन दबे निशान के लिए। आदित्यनाथ योगी जिंदाबाद। जिंदाबाद, जिंदाबाद। जगदम्बिका पाल जिंदाबाद। जिंदाबाद, जिंदाबाद। ଇଟା ଚନା ଘିଚୁଛୁଁ ଇଟା। ଦେଖ, ଏ ଦେଖ, ମୋହିତ ଇଟା ଅଛି। ମୋହିତ, କାଁ କରୁଛ? କାଁ କରୁଛ? ଚନା ତୁଲୁଛୁ। ଚନା ତୁଲୁଛ? କେତେ ତୁଲନ? 10ଟା। ହଁ, ସାକ୍ଷୀ ବି ଅଛି। ଦେଖ, ହିଟି ପଲା, ମୁଇଁ ଡେଙ୍ଗି ବୋଲୁଥିଲା। ଏ ଚନା ଘିଚୁଛୁଁ ଇଟା। ଆଉ ଚନା ଦେଖ କେତେ ଫଲିଛେ ଇଏ। ଆଦେ ଇଟା ଗଦାଟିଆ, ଚନା ଗଦା। ଚନା ଦେଖ ଆଦେ। ଆ ଦେଖ ଚନା। ଆ ଦେଖ ଚନା। ଏ ଚନା। ବିହନଟେ ଦେଖା ଦେ ବେଟା। ବିହନଟେ ଦେଖା। ବିହନ ଦେଖ। ଏତେ ସେ ଧୂପ କଲର ଚନା ଦେଖିଦି। ଆ ଦେଖ ଚନା ଦେଖ। ଆ ଦେଖ, ଆ ଦେଖ। ମୋହିତର ଚନା ଦେଖ କେତେ ସୁନ୍ଦର ଲାଗୁଛେ। ମୋହିତ, ହଁ। ମୋହିତ ଖାଉଛେ ଏଟା। ଆର୍ ଆମର ଖେତଟା ଏଟା। ଆ ଦେଖ। ଆଉ ଚନା ଫଲିଛେ କେତନିଟେ। ତୁଲିକରି ଆନଛନ୍। ଇଟା ଗଦା ହେଇଛେ ଦେଖ। ଇଟା ବି ଗଦା ହେଇଛେ ଚନା। ଆ ଦେଖ, କେଡ଼େ ବିହନ ଦେଖ, ଦେଖ। ଆ ଦେଖ ଚନା କେତେ ଫଲିଛେ ଦେଖ, କେତେ ଫଲିଛେ ଦେଖ। କେତେ ଫଲିଛେ ଇଟା। ବିହନ ଦେଖ ବେଟା, ଆ ଦେଖ। ଦେଖ ବିହନ ଦେଖମା। ଭାଇମାନଙ୍କୁ ବିହନ ଟିକେ ଦେଖାମା। ଆ ଦେଖ ବିହନ। ସାକ୍ଷୀ, ମୋହିତ ବି ଦେଖଉଛେ, ସାକ୍ଷୀ ବି ଦେଖଉଛେ। ସାକ୍ଷୀ ସବୁ ଏ ଦେଖ କେତେ ଫଲିଛେ ଦେଖ। ଆ କେତେ ଫଲିଛେ ଦେଖ, ପୁରା ଚନା ଏଟା। ଘରଟେ, ଇଟା ଦୁସର କାହାରଟେ ନେଇସେ ଦେଖ। ଇଟା ଆମର୍ ଘରଟେ। ଘରେ ଆମେ ଚନା ବି କହୁଛୁଁ, ଏଟା ଆମର୍ ଖେତରଟେ ଏଟା। କେନ୍ତା ଚନା ବାହାରଛେ ଦେଖମି? ହଁ, ଦେଖା ମୋହିତ, ଦେଖା। ଦେଖା ଟିକେ, ଦେଖା ଭାଇମାନଙ୍କୁ ଟିକେ। ଆ ଦେଖ, ମୋଟା ତିନିଟା। ଇଟା ଚନା ଦେଖ, ମୋହିତ ଦେଖଉଛେ, ସାକ୍ଷୀ। ଇଟା ଆମର୍ ଖେତରଟା, କେତେ ଫଲିଛେ ଦେଖ ଭାଇମାନେ। କେତେ ଫଲିଛେ ଦେଖ, ଦେଖ। ଆ କେତେ ଫଲିଛେ ଦେଖ। ଖେତ ଦେଖଲା କେତେ ସ୍ୱାଦିଷ୍ଟ। ଇଟା ଆମର୍ ଘର ଖେତର୍ ବ୍ଲଗ୍ ହେ। ଓ ସବୁ ଚନା ଚାଷ୍ ହେଇଛେ ଇଟା, ସବୁ ଚନା ଚାଷ୍। ଇଟା ସବୁ ଚନା ଚାଷ୍ ହେଇଛେ। ଆଉ ଗୁଟେ ଗଦା ଦେଖ ଇଟା। ଇଟା ଆମର୍ ଖେତର୍ ସିନା ଇଟା। ସେ ଟ୍ରାକ୍ଟରଟେ ଯାଉଛେ, ହେନେ ମଡ଼ା ହେଇଥିଲା ଚନା ଯେ, ଚନା ଟ୍ରାକ୍ଟର ଥି ମଡ଼ାସନ୍। ଆ ଦେଖ। ଚନା ପାକେଟ୍ ଦିନେ ତୁଲି, ମୋହିତ। ଘିଚ ଏଟା, ଘିଚ, ଘିଚ। ଦେଖ। ଆ ଦେଖ ପୁରା। କେତେ ପୁରା ଦେଖ, ଆ ଦେଖ। ଟେକ ଟିକେ ଟେକ। ସବୁ ଚନା ଫୁଲିଛେ ଦେଖ, ସବୁ ଚନା ଫୁଲିଛେ। ହଁ। ଆଉ ମୋହିତ ଘିଚି ପକାଲା। କେତେ ଚନା ଫୁଲିଛେ। ଫେର୍ ନେକ୍ସଟ ଦେଖମା ଭିଡିଓରେ। ଏଇଟା ବି ଚନା ମଡୁଥିଲେ ଏନେ ଜରି ଜୁରା। ଚନା ଦେଖ କେତେ ନେଇ ବଢ଼େ ତିର୍ପାଲେ। କାଁ ବାବୁ, କେତେ ହେଲା? ଆମରଟା ଘିଚୁଛନ୍। ଏ ଘିଚୁଛନ୍ ଆଜି। ବନେ ଚନା ହେଲା, ବନେ ଚନା ତ ହେଇଛେ ହୋ। କେତେ ଚନା ଦେଖ, ମୋ ଆଶା ହଟା। ହାଁ? ହଁ, ହେନ୍ତା ବୋଲେ ହେବା, ଚାଷ୍ କର୍ମା, ଭୂତେର୍ ବୋଲେ ହେବା। ହେନ୍ତା। ମିନିମମ୍ ହେବା 20-50 କେଜି ଖଣ୍ଡେ। କୁଇଣ୍ଟାଲେ ହେବା ନେ? ହଁ। ହଁ, ଠିକ୍ ଅଛେ, କୁଇଣ୍ଟାଲେ ହେଲେ ବି। ନେସ ଆଜ୍ଞା। ନ୍ୟୁ କ୍ଷେତ୍‌ମାନ, ଇଟା ଦେଖ, ଗୁଟେ ବୋରିଂରେ ଚାଷ୍‌ଟେ ହେଇଛେ, ଧାନ୍ ଚାଷ୍। ପାଏନ୍ ଦେଖ, ଗୁଟେ ବୋରିଂରେ। ଆଉ ମୁଇଁ ଦେଖ ସାହାଦେ, ହେ ବୋରିଂରୁ ପାଏନ୍ ଯାଏସି, ଇଆଡ଼େ ବି ଧାନ୍ ଚାଷ୍ କରିଛନ୍। ଇଟା ପାନିର୍ ଅସୁବିଧା ବହୁତ୍ ବେଲେ ଧାନ୍ ଚାଷ୍ କରିଛନ୍। ଚାଲ ମୋହିତ, ଚାଲ। ନାଇଁ, ନାଇଁ, ଚାଲ, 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 ଟାଇମ୍ ହେଲା, ଚାଲ। ଚାଲ। ଆସ। ଆସ, ଆସ। ଏ ଦେଖ, ଧାନ୍ ଚାଷ୍। ଆଉ ଗୁଟେ ଆଗଲପୁର ଗୁଟେ ରେଲିଟେ ହଉଥିଲା ଆମର୍ ବିଜେପିର, ଆଉ ହେ ଗୁଟେ ସୁଟିଂଟେ କରିଛେଁ ମୁଇଁ। ଆ ଦେଖ, ମୋହିତ କେନ୍ତା ଡେଗ୍ସି ଦେଖ, ଦେଖ, ଦେଖ କେନ୍ତା ଡେଗିଦେଲା ଦେଖ। ଆସ, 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 ଜଲଦି ଆସ। ମୋହିତ, ମୋହିତ ଦେଖ କେନ୍ତା ଯାଉଛେ ଇଟା। ଇଟା ମଫଲି ବାର ଅଛେ, ସାହାଦେ ଆମର୍ ଟମି। ନେ, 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 ଆ ମୋହିତ। କଞ୍ଚାଟା ନେ, କଞ୍ଚା ନେ, ନେ। ଦେଖ ଆମର୍ ଟମି ଇଟା ଯାଉଛେ। ଟମି। ଆ ଦେଖ ଆମର୍ ଟମି। ଟମି ଯେହେଁ ଗଲେ ଯାସି। ଆଉ ଇଟା ଯାଉଛୁଁ, ଇଟା ଆମର୍ ମୁଗ୍, ଆମର୍ କାଣା ଚନା ନେଇ କେଁ? ଚନା ନେଇ ଯାଉଛୁଁ। ଆଉ ଚନା ନେଇ ଯାଉଛୁଁ ଇଟା। ଆଉ ଚନା ତ ଥରେ ଆନଲୁ ନ, ଫେର୍ ନେଇ ଯାଉଛୁଁ। ଆର୍ ଦେଖ ଆମର୍ ଟମି ବି ଯାସି ସାଙ୍ଗେ। ଟମି ଦେଖ, ଆର୍ ଦେଖ ଟମିକେ। ଯେହେଁ ଗଲା ଖେତ୍କେ ଆଏଲା କିନି ଲଟା ଖାଏସି ଆମର୍ ଟମି। କିଛି ଖାଏ ନାଇଁ। ଖାଲି ଚନା, ଲଟା ଖାଇବା। ଇଟା ବାଇଗନ୍ ଦେଖ, ଇଟା ହେଇଛେ। ଲାଲ୍ ଜର୍ ଜର୍ ହେଇଛେ ଇଟା, ବାଇଗନ୍ ଗଛ୍ ମାନେ। ଇଟା ବିହନ୍ କରବେ ବାଗିର୍ ଲାଗୁଛେ। ଆମର୍ ଇ ବାଇଗନ୍ କେ ବିହନ୍ କରସନ୍ ରଖିକରି। ଇଟା ବିହନ୍ କରବେ ଦେଖ। ଇଟା ଶୁଖେଇଛନ୍ ଦେଖ, ଇଟା ବିହନ୍ କରବେ। ଇଟା ବିହନ୍ କରବେ ଇଟା। ତାରେ ଫେର୍ ନେକ୍ସଟ ଭିଡ଼ିଓ ଦେଖମା। ବୋଲେ ଲାଇକ୍, ସେୟାର, କମେଣ୍ଟ କରବ ଭାଇମାନେ। ନମସ୍କାର। ଆମର୍ ଟମିକେ ଦେଖ କେନ୍ତା ବସିଛେ, ଇଟା ଚନା ଲଦୁଛୁଁ ଇଟା। ମୁଇଁ ଚନା ବାନ୍ଧ, ଚନା ବାନ୍ଧ। ଆର୍ ଦେଖ ଟମି, ଟମିକେ ଦେଖ। ଆର୍ ଲଟା ଖାଏସି ଆମର୍ ଟମି, ଦେଖ କେନ୍ତା ଲଟା ଖାଉଛେ ଦେଖ। ଆମର୍ ଟମି ଲଟା ଖାଏସି ଦେଖ। ଆର୍ ଦେଖ କେନ୍ତା ଲଟା ଖାଉଛେ ଦେଖ। ଆର୍ ଦେଖ କେନ୍ତା ଲଟା ଖାଉଛେ ଦେଖ। ଆମର୍ ଟମି ଲଟା ଖାଏସି ଖେତ୍କେ ଆଏଲେ। ଆଉ ଏଟା ଆମେ ଆମର୍ ଚନା ନେଇଛୁଁ ଏଟା। ଆଉ ଟମି, ମୋହିତ ଅଛୁଁ, ସେ ଆମର୍ ମ୍ୟାଡ଼ାମ୍ ଅଛନ୍। ଇଟା ଚନା ନେମୁ ଇଟା। ଆର୍ ଦେଖ କେନ୍ତା ଲଟା ଖାଏସି ଆମର୍ ମୋହିତ, ଆମର୍ ଇ ଟମି ଦେଖ, ଟମି ଦେଖ ଲଟା ଖାଏସି। ଆର୍ ଦେଖ, ଦେମି ଖାଏବା ଦେଖ ତ। ଆର୍ ଲଟା ହେ କିନି କେନ୍ତା ଖାଏବା ଦେଖ। ଆର୍ ଦେଖ, ଦେଖଲା ଆମର୍ ଟମି କିନି ଲଟା ଖାଏସି ଦେଖ। ଆର୍ ଲଟା ଖାଏସି ଇଟା। ଚନା ନେମୁ ଏରେ। ମୋହିତ, ଟିକେ ଆକ୍ସନ୍ କର, ଏନ୍ତା କର, ଏନ୍ତା। ହଁ, ଦେଖିଛ? ଆର୍ ପାରେ, ଆର୍ ପାରେ କର, ଆର୍ ପାରେ। ହଁ, ଦେଖିଛ? ଆଉ ଇଆଡ଼େ ଦେଖିରି, ଇଆଡ଼େ ଦେଖିରି ମୋହିତ। ନି କ୍ଷୀରୋଦ ମହାରାନୀ ବ୍ଲଗ୍। ଆଏ ଦେଖ, ଗାଧି ଯିମା ଏଟା। ଆଉ କେନ୍ତା ଆର୍ ବାଗିର୍ ଅଛେ ଦେଖ। ଏ ସବୁ ବେଲ୍ ଏ। ଇଆଡ଼େ ଦେଖ, ଏଟା ମୁଟା ପାଏନ୍ କାଇଁ ନାଇନ, ସବୁ ଶୁଖା ଅଛେ। ଆଉ ହେଟା ଗୁଟେ ଭାଇଟେ ଅଛନ୍, ହେନା ଗାଧୁଏ ବେଲ୍ ଲାଗୁଛେ। ହେନା ଗାଧୁଏ ବେଲ୍ ଲାଗୁଛେ। ଆଉ ଦେଖ, ଇଆଡ଼େ ପାଏନ୍ ନାଇନ ମୁଟେ, ଇଟା ପୁରା ଶୁଖା ଅଛେ ନା ହୋ? ୟା ପୁରା ଶୁଖା ନାଇଁ ସେ କେଁ? ୟା ଶୁଖା ଅଛେ ସବୁ। ଆଉ ଇଆଡ଼େ ଦେଖ, ଇଆଡ଼େ ପାଏନ୍ ଅଛେ। ଇଆ ବାନ୍ଧିଛନ୍। ହେଁ? ଇଟା ବାନ୍ଧିଛନ୍ ଦେଖ ଇଟା। ଇଟା ବାନ୍ଧିଛନ୍। ଆଉ ଇଆଡ଼େ ପାଏନ୍ ଅଛେ ଦେଖ। ଇଟା ବାନ୍ଧିଛନ୍ ଇଟା। ଇଟା ହାଡ଼େ ବାଲ୍ କାଲ୍ ଅଛେ। ଆଉ ଇଟା ବାନ୍ଧିଛନ୍, ଇଆଡ଼େ ଶୁଖା, ଆଉ ଇଆଡ଼େ ପାଏନ୍। ସେଟା ବ୍ରିଜ୍ ଅଛେ ସେଟା, ହେଟା ବେନିଆ ଚାଲି ଯାଏସନ୍। ଏଟା ଯେତେ ପଥର୍ ଅଛେ, ବୋଇଲେ ଇନେ ପାଏନ୍ ଟିକେ ଅଛେ ବୋଲି ସମକିର ଜୀବନ୍ ଟିକେ ଅଛେ। ତ ପୁରା ଏନ୍ତା ଶୁଖା ଖଡ଼୍ ଖଡ଼୍ ହେଇଯାତା। ଦେଖୁଛନ୍ କେନ୍ତା ବାଲ୍ କାଲ୍ ଦିଶୁଛେ ଯେ, ମୁଟେ ପାଏନ୍ ଟିକେ ନାଇନ। ବୋଇଲେ ଟିକେ ଟିକେ ହେଟା ଦେଖ, ଢୁଡ଼ା ମଙ୍ଗ ହେଟା ଅଛେ। ଇଟା ଲୋକ୍ ଜଣେ ବାନ୍ଧିଛେ କିନି, ଚାଷ୍ ବାସ୍ କରିଛେ, ବାଇଗନ୍ ମିର୍ଚା କରିଛେ ବୋଲି ପାଏନ୍ ଟିକେ ବାନ୍ଧିଛେ ବୋଲିକରି ଇଟା ରହିଛେ। ଆଉ ସେଥିର୍ଲାଗି ବୋଲିକରି ଇଟା ସଭେ ଗାଧି ପାରୁଛନ୍। ତାର୍ ଭଲ୍ ସୁବିଧାଟେ କରିଛନ୍। ଆଉ ସେଥିର୍ ଲାଗି ବୋଲିକରି ଏ ପଥର୍ ମାନେ ଇଟା ଗୁଟେ ପଥର୍ ଛେକିଛନ୍, ପଥର୍ ଇନ ଦେଇ ଦେଇଛନ୍ ଯେ ପଥର୍ ଛେକି ହେଇଛେ ଇଟା। ଆଉ ଦେଖ, ଇଟା କଣ୍ଟା ଗୁଟେ ଦେଇଛନ୍, ଛୁଆମାନେ ନାଇଁ ଯିବେ ପଥର୍ ଆଡ଼କେ ବୋଲିକରି। କାଁ ବେଶୀ ଗଲେ ନା ଓହ୍ଲେଇ କରି ଧସ୍କି ବି ଯିବା। ହେଟା ଯେନ୍ତା ପାଏନ୍ ଦେଖ ଝରୁଛେ ବୋଲେ ହେନ୍ତା ନାଇଁ ଝରେ ଇଟା। ବୋଲେ ହେଥିର୍ ଲାଗି ଇନ ନୂଆ ବ୍ଲଗ୍ କର୍ମା। ଫେର୍ ଦେଖମା ନେକ୍ସଟ ଭିଡ଼ିଓ।